Hi guys, welcome back to my first vlog. ବଏଲେ ବୁଝି ପାରୁଥିବ, ଯେନ୍ଟା କି ମୁଇଁ ଇ ଚ୍ୟାନେଲ୍ରେ ପହଲା କିନା ଭିଡ଼ିଓ ଅପଲୋଡ଼ କରମି, ଯେନ୍ଟା କି ଏବେ କେନ୍ ଯାଉଛେଁ କହୁଛେଁ ପହଲା। ଆଜି ମୁଇଁ ସୁଟିଂ କରି ଯାଉଛେଁ, ଏକ୍ଲା ଯାଉଛେଁ, କିଏ ନେଇନା। ଦେଖ, ପାଖେ କିଏ ନେଇନା, ମାନେ ଏକ୍ଲା ଯାଉଛେଁ। କାଁ ଥିଲେ ବଏଲେ ଆଜି ମୁଇଁ କଲେଜ୍ ନାଇଁ ଯିବା, ଆମରଟା କାଲି ସରିଛେ ଆମର୍ ସିଲଭର ଜୁବଲି। ବଏଲେ ଆଜି ମୁଇଁ ଭିଡ଼ିଓ ସୁଟିଂ କରି ଯାଉଛେଁ, କିଏ ନେଇନା। ଏବେ 12 ବାଜଲାନ ହେଲା, ତ ଇଟା ଯିମି ଏବେ ଏକ୍ଲା, କ୍ୟାମେରା ଷ୍ଟାଣ୍ଡ ଧରିଛେଁ, ଦେଖେଇ ଦଉଛେଁ ରହ। ଦେଖି ପାରୁଥିବ, ଇଟା କ୍ୟାମେରା ଷ୍ଟାଣ୍ଡ, ଆରୁ ମୁଇଁ ଯାଉଛେଁ ଏକ୍ଲା ଭିଡ଼ିଓ ସୁଟିଂ କରି। ପାଖେ ତ କିଏ ନେଇନା, ଦେଖି ପାରୁଥିବ। କ୍ୟାମେରା ଷ୍ଟାଣ୍ଡ ଯେହେତୁ ଧରିଛେଁ, ଷ୍ଟାଣ୍ଡ ଠିଆ କରିଦେମି ଆର୍ ଭିଡ଼ିଓ ବନାମି। ତ ମୋର୍ ଅଫିସିଆଲ୍ ଚ୍ୟାନେଲ୍କେ ଯାଇକିନା ଦେଖବ ସେ ଭିଡ଼ିଓ। ଆର୍ ଅଫିସିଆଲ୍ ଚ୍ୟାନେଲ୍ରେ ଯଦି ନିକେ ଆଇଛ ବଏଲେ ସବସ୍କ୍ରାଇବ୍ କର, ଭିଡ଼ିଓକେ ଲାଇକ୍ କର, ଚାଲ ଫୁଲ୍ ସପୋର୍ଟ କର। ତ ଏନ୍ତା ଭ୍ଲଗ୍ ମାନେ ଆଉଥିବା ନାଇଁ ଚ୍ୟାନେଲ୍ରେ। ତ ଚାଲ ଭିଡ଼ିଓ ସୁଟିଂ କରସି, ପହଲା କେନେ ଗୁଟେ ଲୋକେସନ୍ ଦେଖସି ତାହେଲେ ହେଲା। ତାପରେ ଇଟା ଷ୍ଟାଣ୍ଡକେ ଫିଟ୍ କର୍ମା ଆର୍ ଭିଡ଼ିଓ ବନାମା। ଚାଲ ଲୋକେସନ୍ ନୁରସି ପହଲା। ତ ଦେଖି ପାରୁଥିବ, ଫାଇନାଲି ଇ ଜାଗାରେ ଭିଡ଼ିଓ ସୁଟିଂ କରମି ବୋଲି ଆସିଛେଁ। କେନ୍ତା ହେବା ଯେ କହି ନି ପାରେ। ଇନେ ଯଦି କ୍ୟାମେରା ରହିକିନା ଯଦି ସୁଟିଂ କରମି ବେଲେ କରମି। ଦେଖୁଛ, ଇନେ ବସମି ଆରୁ ଏନ୍ତା ଭିଉ ମିଲସି ହେଲା। ତ ଚାଲ ପହଲା ଇଟାକେ ସୁଟିଂ କର୍ମା, ତାପରେ ଦେଖମା କାଣା କର୍ମା ଯେ। ଗାଧମି, ତାପରେ ଯିମି ଘରକେ, ଏଡ଼ିଟ୍ କରମି, ତାପରେ ଆପଣମାନେ ଦେଖବେ। ତ ଚାଲ ପହଲା ଭିଡ଼ିଓ ସୁଟିଂ କର୍ମା। ଦେଖ, କ୍ୟାମେରା ଷ୍ଟାଣ୍ଡ ଧରିଛେଁ, ଇନେ ଗାଡ଼ବାର ଅଛି କ୍ୟାମେରା ଷ୍ଟାଣ୍ଡକେ। ତ ଚାଲ ପହଲା ଇଟାକେ ରଖୁଁ, ତାପରେ କର୍ମା। ତ ଦେଖି ପାରୁଥିବ, ଇଟା କାଣା ମାନେ ଅଛି, ସେଇଠି ହେଟା କରିଦେସି। କ୍ୟାମେରା ଷ୍ଟାଣ୍ଡ ସେଟଅପ୍ ହେଲା କି ନି, ତ ମୁଇଁ ଶୁନି ପାଏଁ। ଏବେ ଭିଡ଼ିଓକେ ସେଭ୍ କରମି ଆର୍ ଦେଖି ଯିମି ଯେ ସେଟଅପ୍ ହେଇଛି କି ନି। ତ ଇନେ ଏକା ଭିଡ଼ିଓ ବନାମି ଆଜି, କିଏ ନେଇ ନା, କ୍ୟାମେରା ଷ୍ଟାଣ୍ଡ ଠିଆ କରିଦେଇଛେଁ। ତ ଚାଲ ଭିଡ଼ିଓ ଦେଖସି, ତାପରେ କେନ୍ତା ହେଇଛେ ଦେଖମି, ତାପରେ ସେ ହିସାବେ ସେଟଅପ୍କେ ରଖିଦେଇଥିମି ହେଲା। ତ ଦେଖ ଗାଇସ୍, ଏବେ କ୍ୟାମେରା ଷ୍ଟାଣ୍ଡ ବନ୍ଦ କରିଦେସି ନା, କାନ୍ଥିଲେ ବେଲେ ଭିଡ଼ିଓ ସୁଟିଂ କରି ସରାନି ନାଇଁ ନା, ତ ଏବେ କିଏ ବି ନେଇ ନା। ଦେଖ, ଯେନ୍ଟା କି ଏକଲା ଅଛେଁ ଏବେ, ଆରୁ ଟେନସନ୍ ନାଇଁ ନିଅ। ଦେଖ, ଟୁଆଲ୍ ବି ଅଛେ, ସାବୁନ୍ ବି ଧରିଛେଁ, ଗାଧମି ଏବେ, ଆର୍ ଘରକେ ଯିମି, ଏଡ଼ିଟ୍ ମାରମି, ତାପରେ ଆପଣମାନେ ଦେଖବେ ଭିଡ଼ିଓ ଭ୍ଲଗ୍ ଚ୍ୟାନେଲ୍। ଆର୍ ଇଟା ଦୁଇଟା ବାରେକେ ପବ୍ଲିଶ କରମି, ଯେନ୍ଟା କି ବାରେକେ ଆସି ପାରବା ଭ୍ଲଗ୍। କାଁ ଥିଲେ ବୋଲେ ମୋର୍ ଇଟା ଇ ଚ୍ୟାନେଲ୍ରେ ଗୁଟେ ଫାର୍ଷ୍ଟ ଭ୍ଲଗ୍ ହେବା ଇଟା, ହେଥିଲାଗି ତ ଛାଡ଼ମି ଯାଏସିଁ। ଯଦି ଗାଧି ଗୁଧାକିନା, ଯଦି ଖାଇ ଖୁଆକିନା, ଏଡ଼ିଟ୍ ମାରିକିନା ଛାଡ଼ବାର୍ ଲାଗି ଚେଷ୍ଟା କରମି। ତ ଇଟା ସୁଟିଂର ଭ୍ଲଗ୍ ଥିଲା ହେଲା, ହେନ୍ତା କିଛି ନାଇଁ ସେ, ଡେ ବାଇ ଡେ ବୋଲେ ଦିନଟେ କାଣା କରୁଛେ ହେନ୍ତା ଭ୍ଲଗ୍ ତ ନାଇଁ ସେ। ତ ଚାଲ ଗାଧସି, ତାପରେ ଯିମା। ତ ଟେନସନ୍, ଇଟାକେ ଜଲ୍ଦି ଇଟା କରିଦେସି ବୋଲେ ବୁଝଛ ତ, ଏନ୍ତା ଖୁଲା କରିଦେଇଛେଁ, ଇଟାକେ ମୁଜି ଦେମା ଆରୁ ଗାଧମି। ଚାଲ। ଫାଇନାଲି ବନ୍ଧକେ ପହଞ୍ଚିନି, ଦେଖି ପାରୁଥିବ, ଇନେ ଏବେ ମୁଇଁ ଗାଧମି। ତ ଟେନସନ୍ ନାଇଁ ନ, ଗାଧିକିନା ଯାଇକିନା ଏଡ଼ିଟ୍ ତ ମାରବାର ଅଛି ନା ଭାଇ। ତ ଦେଖୁଥିବ, ଇଟା ବନ୍ଧ ହେ, ଇନୁ ଗାଧମା ଏବେ ଆମେ। ତ ଚାଲ, ସାର୍ଟ ପ୍ୟାଣ୍ଟ ରଖମା, ଗାଧମା, ଯିମା। ତ ଗାଇସ୍, ଦେଖି ପାରୁଥିବ, ଏବେ ଗାଧିକିନା ମୁଇଁ ଘରକେ ଯାଉଛେଁ। ତ ଖା ଖୁଆ କରିକିନା, ଖାଇ ପିଇକିନା ବୋ, ତ ଭିଡ଼ିଓ ଏଡ଼ିଟିଂ ମାରମି, ତାପରେ ଦେଖବ କାଣା କରାଯିବା ଯେ। ଯାଏସିଁ ଜଲ୍ଦି, ଦେଖୁଥିବ ଏଟା ଗାଧି ଲକ୍ସ ଇକ୍ସ ଜିନ୍ଦାବାଦ। ତ ଚାଲ ଘରକେ ଯାଏସିଁ ଜଲ୍ଦି।